ଧନମାଲି। ହଁ ଧନମାଲି, କହ ଧନମାଲି, କାଁ ବୋଲଛ ଧନମାଲି? ତୁମେ ତ କହିଥିଲ। ଇ ବୁଆ, ମୁଇଁ କାଁଟା କହିଥିଲି ତମକେ ବୁଆ? ବେଲ୍ ବୁଡଲେ କଲ୍ କରମି ତତେ, ତୋର୍ ହାଲଚାଲ ପଚରାମି। ଓହୋ, ହେଟା କେଁ? ହଁ, କହିଥିଲି, କହିଥିଲି। ହେଲେ ଜାନୁ, କାଁ କରମି ଜାନୁ? କାଏଲ୍କା ଭୋଜିଟେ ଖାଇଯାଇଥିଲି ରାତିନେ ଯେ, ଏତ୍କି ତେଲିଆ ମାଂସ ଦେଇ ଦେଇଥିଲେ ଯେ, ଇଛିନ୍ ତକ୍ ବି ଝାଡ଼ା ବସୁଛେଁ, ସେ ଝାଡ଼ା ନି କମ୍ ହେ, ନେହେଲେ ତମକେ ସିଓର ଫୋନ୍ କରିଥିତି ମାଏ କି। वाह, क्या सीन है! ଫେର୍ କାଣା ହେଲା ଗୋ? ହଁ ରେ ମାଇକିନା, କହେଲି ପରେ ଯେ କାଲିକା ଭୋଜିଟେ ଖାଇଯାଇଥିଲି ଯେ ଝାଡ଼ା ନି କମ୍ ହେ, ଝାଡ଼ା ହେଇଯାଉଛେଁ ମୁଇଁ, ଫେର୍ ବି କେନ୍ତା କହେଲେ ନି ବୁଝୁ ଗୋ। गजब बेइज्जती है। ବଦଲି ଗଲ ନା? ଇହେ ବୁଆ, ଇ ଝାଡ଼ା ସଙ୍ଗେ ଇ ବଦଲବାର୍ କାଏଁ ସମ୍ପର୍କ ରହେଲା ବୋ? ଝାଡ଼ା ତ ଝାଡ଼ା, ଆର୍ ବଦଲିବାରଟା ଗୁଟେ ଅଲଗା ରହେଲା ନ। ଝାଡ଼ା ଲାଗୁଛେ ତୋକେ, ଝାଡ଼ା ହେଲେ କେନ୍ତା ଲାଗ୍ସି ବୋ? ରିଚାର୍ଜ ସରିଗଲା। ଓହୋ, ହେନ୍ତା କନୁ, ସିଧା ପଏଣ୍ଟକେ ଆ। ତୁଇ ରିଚାର୍ଜ ଲାଗି ଫୋନ୍ କରିଛୁ, ମୋର୍ ତବିୟତ୍ ଫବିୟତ୍ ପଚରାବା ଲାଗି ନି। ତୋର୍ ବୁଆ ତ 100 କରୋଡ଼ ଜମି ଦେଇଛେ, ଜମି ଜାଇଦାଦ ଦେଇଛେ ଯେ କି ମୁଇଁ ତୋର୍ ରିଚାର୍ଜ କରିଦେମି। କି ରେ, ନାହେଲେ ଯା ଭାଗ୍ ବେ।